ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଗରମା ଗରମ ସାରୁ ମସଲା ଝୋଳ। ତ ଆପଣମାନେ ବି ଭିଡିଓକୁ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍, ଆଉ ଏଇ ରେସିପିକେ ଏଇ ପ୍ରୋସେସରେ ଆପଣମାନେ ଥରେ ତିଆରି କରିକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ଏନ୍ଜୟ କରୁନ୍। ଆଶା କରବି ଆଜିର ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆଜିର ଏଇ ରେସିପି ଯଦି ଆପଣମାନକୁ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଚାଲୁନ୍, ଏବେ ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଗରମା ଗରମ ସାରୁ ମସଲା ଝୋଳ ଏଇ ତରକାରୀ ରେସିପି ଷ୍ଟାର୍ଟ କର୍ମା। ମୁଇଁ ଇନେ ଦେଖେଇ ଦଉଛେଁ ଆପଣମାନକେ, ଗୁଟେ ପ୍ଲେଟ୍‌ରେ ନେଇଯାଇଛେଁ, ସିଝା ସାରୁ ନେଇଯାଇଛେଁ। ତ ଆପଣମାନେ କାଣା କରବେ, ସାରୁକେ ଭଲସେ ଆପଣମାନେ ଧୁଇଦେବେ। ଧୁଇ ସାରଲା ପରେ ପ୍ରେସର କୁକରରେ ଆପଣମାନେ ଟ୍ରାନ୍ସଫର କରିକି ଟିକେ ପାଏନ୍ ଦେଇକି ଆପଣମାନେ ପ୍ରେସର କୁକ୍ କରିଦେବେ। ମିଡିୟମ୍ ଫ୍ଲେମ୍‌ରେ ରଖିକି ଦୁଇଟା ହ୍ୱିସିଲ୍ ଆଇବାର ତକ୍ ୱେଟ୍ କରବେ। ଭଲସେ ସିଝିଗଲା ପରେ, ଥଣ୍ଡା ହେଇ ସାରଲା ପରେ ଆପଣମାନେ ସାରୁର ଏନ୍ତା ଚୁପାଟା ବାହାର କରିଦେବେ। ତ ଇନେ ମୁଇଁ ସାରୁକେ ସିଝେଇକି ତାର ଚୁପା ବାହାର କରିକି ରେଡି କରିକି ଦେଖେଇ ଦଉଛେଁ ଆପଣମାନକେ। ଆଉ ଇ ସାଇଡ୍‌ରେ ମୁଇଁ ନେଇଯାଇଛେଁ ଟମାଟୋ, ବଡ଼ ବଡ଼ ସାଇଜର ତିନଟା ଟମାଟୋ ମୁଇଁ ନେଇଯାଇଛେଁ। ଆପଣମାନେ ଇ ସାରୁ ଝୋଲ ତିଆରି କରବାର୍ ଲାଗି ଟମାଟୋ ଟିକେ ବେଶୀ ୟୁଜ୍ କରବେ, ତ ଖାଇବାର୍ ଲାଗି ବି ବହୁତ ହି ସୁଆଦିଆ ଲାଗବା। ତ ଚାଲୁନ୍, ଏବେ ମୁଇଁ ଇ ପ୍ଲେଟ୍‌କେ ସାଇଡ୍ କରିକି ରଖି ଦଉଛେଁ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସାରୁକେ ଏନ୍ତା ଇ ସାଇଜରେ ମୁଇଁ କାଟିକି ନେଇକି ଆସିଛେଁ। ଆଉ ଇ ସାଇଜରେ ଯେନ୍ ଯେନ୍ ଛୋଟ ଛୋଟ ସାରୁ ଥିଲା, ସେ ସାରୁକେ ମୁଇଁ ଏନ୍ତା ହାତ ସାହାଯ୍ୟରେ ଟିକେ ଭଲସେ ମ୍ୟାଶ୍ କରି ଦେଇଛେଁ। ଏନ୍ତା କରବାର୍ ଦ୍ୱାରା ତରକାରୀ ବହୁତ ହି ବହଳିଆ ରେଡି ହେବା ଆଉ ଖାଇବାର୍ ଲାଗି ବି ତାର ଝୋଲଟା ବହୁତ ହି ସୁଆଦିଆ ଲାଗବା। ତ ଆପଣମାନେ ବି ଛୋଟ ଛୋଟ ପିସ୍‌ରେ ଯେନ୍ ସାରୁଟା ଥିବା, ସେ ସାରୁକେ ଆପଣମାନେ ହାତ ସାହାଯ୍ୟରେ ଏନ୍ତା ଟିକେ ମ୍ୟାଶ୍ କରିଦେବେ ଆଉ ୟୁଜ୍ କରବେ। ତ ଚାଲୁନ୍, ଇ ପ୍ଲେଟ୍‌କେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ତ ତରକାରୀ ବନାବାର୍ ଲାଗି ଏବେ ଆମେ ମସଲା ରେଡି କରିଦେମା। ମସଲା ବନାବାର୍ ଲାଗି ଇନେ ମୁଇଁ ମସଲା ଜାର୍ ନେଇଯାଇଛେଁ। ଆଉ ମସଲା ଜାର୍‌ରେ ମୁଇଁ ଦେଇ ଦଉଛେଁ ଛୋଟ ଚାମଚରେ 1 ଚାମଚ ଆଉ ଅଧା ଚାମଚର ଜିରା ଦେଇ ଦଉଛେଁ। ଯଦି ବଡ଼ ଚାମଚ ୟୁଜ୍ କରୁଛନ୍, ତାହେଲେ 1 1 ଚାମଚ ଆପଣମାନେ ୟୁଜ୍ କରବେ। ଆଉ ସେଇ ଚାମଚରେ 1 ଚାମଚ ଆଉ ଅଧା ଚାମଚ ମୁଇଁ ଇନେ ଦେଇ ଦଉଛେଁ ସୋରିଷ। ଜିରା ଆଉ ସୋରିଷ ଦେଇ ସାରଲା ପରେ ଇନେ ସେଇ ଛୋଟ ଚାମଚରେ ଅଧା ଚାମଚର ଦେଇ ଦଉଛେଁ ହଳଦୀ ଗୁଣ୍ଡ। ହଳଦୀ ପାଉଡର ଦେଇ ସାରଲା ପରେ ସେ ଛୋଟ ଚାମଚରେ 1 ଚାମଚ ଭର୍ତ୍ତି କରିକି ଦେଇ ଦଉଛେଁ ଇନେ କଶ୍ମୀରୀ ରେଡ୍ ଚିଲି ପାଉଡର। ଆଉ ମସଲାରେ ବହୁତ ହି ବଢ଼ିଆ କଲର୍ ଆଏବା। ତ କଶ୍ମୀରୀ ରେଡ୍ ଚିଲି ପାଉଡର ଆଉ ହଳଦୀ ପାଉଡର ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ଅଦା, ରସୁଣ ଆଉ କଞ୍ଚା ଲଙ୍କା। ଯଦି ଆପଣମାନେ ରସୁଣ ନାଇଁ ଖାଇବାର୍, ତାହେଲେ ରସୁଣକେ ଆପଣମାନେ ସ୍କିପ୍ କରିପାରବେ। ଆଉ ବାକି ସେମ୍ ପ୍ରୋସେସରେ ଆପଣମାନେ ମସଲାଟା ବାଟିକି ୟୁଜ୍ କରିପାରବେ। ତ ଇନେ ଅଦା, ରସୁଣ ଆଉ କଞ୍ଚା ଲଙ୍କା ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ଟିକେ ଧନିଆ ପତର। ଆପଣମାନେ ବି ଏନ୍ତା ମସଲାରେ ଟିକେ ଧନିଆ ପତର ଦେଇକି ବାଟିଦେବେ, ବହୁତ ହି ସୁଆଦିଆ ଲାଗବା ମସଲାଟା। ଧନିଆ ପତ୍ର ଦେଇ ସାରଲା ପରେ ମସଲାଟା ଭଲସେ ବାଟି ହେବାର୍ ଲାଗି ଇନେ ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ମସଲା ଜାର୍‌ର କଭର ଦେଇକି ଆମେ ଭଲସେ ବାଟିକି ନେଇକି ଆସ୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମସଲାଟା ଭଲସେ ମୁଇଁ ବାଟିକି ନେଇକି ଆସିଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ମସଲାଟା ଭଲସେ ବାଟିକି ମୁଇଁ ନେଇକି ଆସିଛେଁ, ତା ସାଙ୍ଗେ କଲର୍ ବି ବହୁତ ହି ବଢ଼ିଆ ଦେଖାଯାଉଛି। ତ ଚାଲୁନ୍, ଏବେ ତରକାରୀ ଲାଗି ମସଲା ତ ରେଡି ହେଇଯାଇଛି। ଇ ମସଲା ଜାର୍‌କେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି, କଢ଼େଇ ବି ଭଲସେ ଗରମ ହେଇଯାଇଛେ। ଏବେ ଆମେ ଗରମ କଢ଼େଇରେ ଇନେ ଦେଇଦେମା ତେଲ୍। 1 ଚାମଚ ବଡ଼ ଚାମଚରେ ମୁଇଁ ତେଲ୍ ଦେଇ ଦଉଛେଁ। ତେଲ୍‌କେ ଆମେ ଭଲସେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇ ଆସ୍ବା, ଏବେ ଇନେ ମୁଇଁ ଦେଇ ଦଉଛେଁ ପଞ୍ଚଫୁଟନ ଦେଇ ଦଉଛେଁ। ଅଧା ଚାମଚ ପାଖାପାଖି ପଞ୍ଚଫୁଟନ ଦେଇ ସାରଲା ପରେ ଭଲସେ ଆମେ ଫୁଟବାର୍ ଲାଗି କିଛି ସେକେଣ୍ଡ ଛାଡ଼ିଦେମା। ପଞ୍ଚଫୁଟନ ଭଲସେ ଫୁଟି ଆସ୍ଲା ପରେ ଆମେ ଯେନ୍ ରେଡି କରିକି ରଖିଥିଲୁ ମସଲା, ସେ ମସଲାକେ ମୁଇଁ ଏବେ ଦେଇ ଦଉଛେଁ। ମସଲା ସବୁ ଦେଇ ସାରଲା ପରେ ଜାର୍‌ରେ ଆଉ ଟିକେ ପାଏନ୍ ଦେଇକି ଆଡ଼୍ କରି ଦଉଛେଁ। ଏବେ ଆମେ ଏଇ ମସଲାକେ ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ, ଆଉ ଟିକେ ଭାଜି ହେବାର୍ ଲାଗି କଭର କରିକି ଆମେ ଛାଡ଼ିଦେମା। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 2 ମିନିଟ୍ ପାଖାପାଖି ହେଇଯାଇଛେ, ମସଲାଟା ବି ଭଲସେ ଭାଜି ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଇନେ ଦେଇ ଦଉଛେଁ କଟା ଟମାଟୋ। ଟମାଟୋ କଟା ଦେଇ ସାରଲା ପରେ ଇନେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇ ଦଉଛେଁ। ନୁନ୍ ଦେଇ ସାରଲା ପରେ ମସଲା ସାଙ୍ଗେ ଟମାଟୋ ବି ଭଲସେ କୁକ୍ ହେବାର୍ ଲାଗି ଟିକେ ମୁଇଁ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଆଉ ଥରେ ମୁଇଁ ଭଲସେ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ କଭର କରିକି ଆଉ 2ରୁ 3 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ୍ ମଝିରେ ରଖିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ କଭର ଖୁଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଟମାଟୋ ବି ମସଲା ସଙ୍ଗେ ଭଲସେ ଭାଜି ହେଇଯାଇଛେ ଆଉ ବହୁତ ଭଲସେ ସଫ୍ଟ ହେଇଯାଇଛେ। ତ ଏବେ ଆମେ ଇନେ ସାରୁ ସବୁ ଆଡ଼୍ କରିଦେମା। ସାରୁ ଦେଇ ସାରିଲା ପରେ ଆଉ ଥରେ ଆମେ ଭଲସେ ମିଶେଇଦେମା। ମିଶେଇ ଦେଇ ସାରିଲା ପରେ 2 ମିନିଟ୍ ପାଖାପାଖି ଆମେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୁଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ମସଲା ସଙ୍ଗେ ସାରୁ ବି ଭଲସେ କଷି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଯେହେତୁ ଇନେ ମୁଇଁ ଝୋଲ୍ ଟିକେ କରବି, ତ ମୁଇଁ ଇନେ ପାଏନ୍ ଆଡ଼୍ କରିଦେବି। ତ ଆପଣମାନେ ଯଦି ଏନ୍ତା ମସଲା ଦିଆ କଷା ଆପଣମାନେ ଯଦି ଖାଇବାର୍‌କେ ଚାହୁଁଛନ୍ ସାରୁ, ତାହେଲେ ଆପଣମାନେ ଏନ୍ତା ଆଉ 2-3 ମିନିଟ୍ ଭଲସେ କଷିଦେବେ ଆଉ ଆପଣମାନେ ସର୍ଭ କରିପାରବେ। ପାଏନ୍ ଦେଇ ସାରିଲା ପରେ ଆଉ ଥରେ ମୁଇଁ ଭଲସେ ମିଶେଇ ଦଉଛେଁ। ମିଶେଇ ଦେଇ ସାରିଲା ପରେ ଆମେ ଆଉ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା 5ରୁ 6 ମିନିଟ୍ ପାଖାପାଖି କଭର କରିକି ମିଡିୟମ୍ ଫ୍ଲେମ୍‌ରେ। 5ରୁ 6 ମିନିଟ୍ ପରେ କଭର ଖୁଲିକିନା ମୁଇଁ ଦେଖେଇ ଦଉଛେଁ ଆପଣମାନକେ। ଦେଖିପାରୁଥିବେ, ଗରମା ଗରମ ବହୁତ ହି ସୁଆଦିଆ ସାରୁ ମସଲା ଝୋଳ ରେଡି ହେଇଯାଇଛି। ତ ଥଣ୍ଡା ହେଇ ସାରିଲା ପରେ ଆଉ ଟିକେ ବହଳିଆ ହେଇଯିବା। ତ ମୁଇଁ ଏବେ ଫ୍ଲେମ୍‌କେ ଅଫ୍ କରିଦେବି ଆଉ କଟା ଧନିଆ ପତ୍ର ଇନେ ମୁଇଁ ଦେଇ ଦଉଛେଁ। କଟା ଧନିଆ ପତ୍ର ଦେଇ ସାରିଲା ପରେ ମୁଇଁ 2ରୁ 3 ମିନିଟ୍ କଭର କରିକି ଛାଡ଼ି ଦଉଛେଁ ଫ୍ଲେମ୍ ଅଫ୍ କରିକି। 2-3 ମିନିଟ୍ ପରେ ଇନେ କଭର ଖୁଲିକି ଆପଣମାନକେ ମୁଇଁ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଗରମା ଗରମ ସୁଆଦିଆ ତରକାରୀ ରେଡି ହେଇଯାଇଛି। ତ ଦେଖିପାରିଲେ ନା ଆପଣମାନେ, ବହୁତ ହି ସୁଆଦିଆ ଚଟପଟା ଏଇ ତରକାରୀ ରେଡି ହେଇଯାଇଛେ। ତ ଏଇ ସାରୁ ମସଲା ଝୋଲ, ଏଇ ରେସିପି ଆପଣମାନକେ ବହୁତ ହି ବଢ଼ିଆ ଲାଗିଥିବା। ଆଶା କରିବି ଆପଣମାନକେ ଏଇ ରେସିପି ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ତରକାରୀର ରେସିପି ଯଦି ଆପଣମାନକୁ ଟିକେ ବି ପସନ୍ଦ ହେଇଥିଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବି। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ଆପଣମାନେ ବି ଏଇ ପ୍ରୋସେସରେ ବନେଇକି ଗରମା ଗରମ ଭାତ ସଙ୍ଗେ ଆପଣମାନେ ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.